ଆଏଜ୍ ଯେନ୍ କଥା ମୁଇଁ ଆପଣମାନଙ୍କୁ କହେବାର୍କେ ଯାଉଛେଁ, ଇଟା 30 ବର୍ଷ ତଲର୍ କଥା ଆଏ। କଥାଟା ପୁରାପୁରି ସତ୍ୟ ଘଟଣା ଉପରେ ଆଧାରିତ ଆଏ। ତ ଆସୁନ୍, ଆଉ ଲେଟ୍ ନାଇଁ କରି କରି ଇ ସତ୍ୟ ଘଟଣାକେ ଭଲ୍ ଭାବେ ଜାନମା। ଜାନବାର୍ ଆଗୁନୁ ଆପଣମାନେ ଯଦି ପ୍ରଭୁ ଶ୍ରୀରାମଙ୍କର ଭକ୍ତ ଅନ୍, ତାହେଲେ ଆମର୍ କମେଣ୍ଟ ବକ୍ସରେ ଜୟ ଶ୍ରୀରାମ ନିଶ୍ଚୟ ଲେଖୁନ୍। ଆଏଜ୍‌କେ 30 ବର୍ଷ ତଲର୍ କଥା। ଗାଁ ହେଉଛି ବାଉଁସେନପାଲି। ଇ ଗାଁକେ ନଏଦ୍ ନଲିଆ ପାହାଡ଼ ପର୍ବତ ଜଙ୍ଗଲକେ ଧରିକରି ଗାଁଟା ସୃଷ୍ଟି ହୋଇଛେ ବାଉଁସେନପାଲି। ଇ ଗାଁରେ ହେମା ଆଉ ସାବି ବୋଲି ଦୁଇଟା ଟୁକେଲ୍ ରହୁଥିଲେ। ଦୁହି ଲୁକର୍ ଜେଟ୍‌ଟା ଅଲଗା ଅଲଗା। ହେମା ହେଉଛେ କେଉଁଟ୍, ସାବି ହେଉଛେ ସହରା। ଦୁହି ଜଣକର୍ ଘରଟା ପାଖେ ପାଖେ। ଦୁହେଁ ଦୁହିଙ୍କୁ ନାଇଁ ଦେଖଲେ ଚଲି ନାଇଁ ପାରନ୍। ସାଙ୍ଗେ ଖାଏସନ୍, ସାଙ୍ଗେ ଯାଏସନ୍, ସାଙ୍ଗେ କବାର୍ କରସନ୍। ହେନ୍ତା ହୋଇଥାଏ ଅଷାଢ଼ ମାସ୍। ସାବି ବୋଲି ଯେନ୍ ଟୁକେଲ୍ ଅଛେ, ସାବିର୍ ବୁଆ କହୁଛେ, "ନନୀ ରେ, କାଏଲ୍ଠାନୁ 5 ଦିନ୍ ଯାକ୍ ବର୍ଷା ଅଛି। 5 ଦିନ୍ ଯାକ୍ ଝକେର୍ କରବା। କାଠ୍ ଝାଟି 7 ଦିନର୍ ଲାଗି ବେଟି ଆନତୁ ବେଲେ ଭଲ୍ ହେତା। ଯାଉଛେଁ ମୁଇଁ ଚାଉଲ୍ ଶାଗ୍ ଖଞ୍ଜି କରି ଆନମି, ତୁଇ ଯା ଜଙ୍ଗଲକେ କାଠ୍ ଝାଟି ଗୁଡ଼ାଦୁ ବେଟି ଆନବୁ।" ଦୁହି ବାପଝି ହେନ୍ତା କଥାବାର୍ତ୍ତା ହେଇକରି ଯାହା ଯାହାର୍ ବାଟେ ସେମାନେ ଚାଲିଗଲେ। ସାବିର୍ ବୁଆ ଗଲା ଚାଉଲ୍ ଶାଗ୍ ଖଞ୍ଜି, ସାବି ଗଲା କାଠ୍ ଝାଟି ଖଞ୍ଜି। ନାଇଁ କଲେ ଯେ ନାଇଁ ଚଲେ, 7 ଦିନର୍ ମୁହେଁ ଝକେର୍ ଧରବା। ହେନ୍ତା ସାବି ତାର୍ ସାଙ୍ଗ ହେମାର୍ ଘରକେ ଯାଇକରି ହେମାକେ ଡାକ୍ ଦେଲା। ହେମାର୍ ବୁଆ ବି କହେଲା, "ଯା ରେ ନନୀ, କାଠ୍ ଝାଟି ଗୁଡ଼ାଦୁ ବେଟି ଆନବୁ।" ଦୁହି ଜଣ ହେନ୍ତା ସାଙ୍ଗ ହେଇକରି ହେମା ଆଉ ସାବି ଦୁହି ଜଣ ଜଙ୍ଗଲକେ କାଠ୍ ଝାଟି ବେଟି ଗଲେ। ଦୁହି ଜଣ ବାସି ପଖାଲ୍ ମୁଠେ ମୁଠେ ଧରିକରି ଜଙ୍ଗଲକେ ଚାଲି ଚାଲି କାଠ୍ ବେଟି ଗଲେ। ଜଙ୍ଗଲକେ ପହଞ୍ଚିଲେ, କାଠ୍ ଝାଟି ବେଟୁନ୍ ବେଟୁନ୍ ଟାଇମ୍ ହେଇଗଲା ବେଲବୁଡ଼ାର୍ 5। ଦୁହି ଜଣ ତାଙ୍କର୍ କାଠ୍ ଝାଟି ବୁଝାକେ ଧରଲେ ଆଉ ଘରକେ ଦୁହି ଜଣ ଆଏବାର୍ ଲାଗି ବାହାରି ପଡ଼ଲେ। ହେନ୍ତା ଜଙ୍ଗଲ ବାଟୁ ଆସୁନ୍ ଆସୁନ୍ ନଜରଟା ପଡ଼ିଗଲା ଗୁଟେ ଜାଗାକେ। ସେ ଜାଗାନୁ ଫଲିଥାଏ ଛଟା ପୁଆଲ୍ ଛତି। ସେ ଦୁହି ଜଣ ଯାଇକରି ସେ ପୁଆଲ୍ ଛତିକେ ତୁଲଲେ। ଠିକ୍ ସେ ସମିଆଥି ହେମା କହୁଛେ ସାବିକେ, "ଏ ସାବି, ଆଜିରର୍ ଛତି ତୁନ୍‌ଟା ବଢ଼ିଆ ଲାଗ୍‌ବା ଲୋ। ଆଏଜ୍ ତ ଏତ୍‌କି ଫୁଟିଛେ, ଲୋକ୍ ନେଇଯିବେନ, କାଏଲ୍‌କେ ସକାଲୁ ଆଏମା, ଛତିଟା ନେଇକିରି ପଲାମା।" ହେନ୍ତା ହେମା ଆଉ ସାବି କଥାବାର୍ତ୍ତା ହେଇକରି ଘରକେ ଗଲେ। ଘରକେ ପହଞ୍ଚିଲେ, ତିନ୍ ତିନ୍‌ଟା ଛତି ଦୁହି ଜଣ ଭାଗ୍ କଲେ। ହେନ୍ତା ବେଲ୍ ବୁଡ଼ି କରି ଖାଏବାର୍ ସମିଆ ହେଲା। ଠିକ୍ ସେ ସମିଆଥି ସାବିର୍ ବୁଆ କହୁଛେ ସାବିକେ, "ଏ ନନୀ, କେନୁ ପାଇଲୁ ଲୋ ଛତି, କେଥିନି କେତେ ସୁଆଦ୍ କରୁଛି?" ଠିକ୍ ସେ ସମିଆଥି ସାବି ବି କହୁଛେ, "ଝାଟି ବେଟି କରି ଆଏଲା ବେଲେ ଗୋ ବା, ଗୁଟେ ଜାଗାନୁ ପୁଆଲ୍ ଛତି ଛଟା ଫୁଟିଥିଲା, ହେମା ନେଲା ତିନ୍‌ଟା, ମୁଇଁ ଆନ୍‌ଲି ତିନ୍‌ଟା। ଆର୍ ଟିକେ ବୁଢ଼େ ପୁରୁ ଯାଇଥିଲେ ଗୋ ବା, ଆର୍ ଗୁଡ଼ାଦୁ ଛତି ମିଲିଥିତା।" ସାବିର୍ ବୁଆ କହୁଛେ, "ବୁଢ଼େ ପୁରୁ ନାଇଁ ରେ ନନୀ, ଆର ପୋହରୁ ଗଲେ ଛତିଟା ମିଲବା। ସକାଲର୍ 5 ବଜେ ଯଦି ଉଠିକରି ଯିବୁ, ବନେ ଛତି ଦୁରା ପାଏବୁ।" ହେନ୍ତା ଦୁଇ ବାପଝି କଥାବାର୍ତ୍ତା ହେଇକରି ରାତି ଶୁଇ ପଡ଼ଲେ। ହେନ୍ତା ସକାଲ୍ ପାଏଲା, ମେଘଟା ଅନ୍ଧାର୍ କରି କରି ମେଘଟା ଘିଡ଼ଘିଡ଼େଇ ନେଉଛେ। ସାବି କାଠ୍ ଝାଟି ବେଟି ଯିବାର୍ ଲାଗି ହେମାର୍ ଘରକେ ଡାକି ଯାଇଛେ। ଦୁହି ଜଣ ସାଙ୍ଗ ହେଇକରି ଜଙ୍ଗଲକେ କାଠ୍ ବେଟି ଗଲେ। ବାଦଲିଆ ଅନ୍ଧିରିଆ ପାଗ୍, ମେଘ ଘିଡ଼ଘିଡ଼େଇ ନେଉଛେ। ଦୁହି ସାଙ୍ଗ କାଠ୍ ଝାଟି ବେଟବାର୍ ଲାଗି ଜଙ୍ଗଲକେ ଯାଇଛନ୍। ହେନ୍ତା ବେଟୁନ୍ ବେଟୁନ୍ ବେଲା ହେଲା। ବାଦଲିଆ ଅନ୍ଧିରିଆ ପାଗର୍ ଲାଗି ଟାଇମଟା ଜନା ନାଇଁ ଯିବାର୍। ଦୁହି ଜନ କଥା ହେଇ ହେଇ କାଠ୍ ଝାଟି ବେଟବାର୍ ସୁରେ ଫେର୍ ବେଲ୍ ବୁଡ଼ିଗଲା। ଦୁହି ସାଙ୍ଗ୍ କାଠ୍ ଝାଟିକେ ଧରିକରି ଚାଲି ଚାଲି ଆସ୍ଲେ। ଦେଖ୍ଲେ, କାଏଲ୍‌କେ ଯେନ୍ ଛତି ଫୁଟିଥିଲା, ସେ ଜାଗାନୁ ଆଉ ଛତି ନାଇଁ ଫୁଟି। ଯେତେବେଲେ ସେ ଛତିଟା ନାଇଁ ଫୁଟି, ଦୁହି ଜନ ପସ୍ତେଇ ହେଲେ। ଠିକ୍ ସେତେବେଲ୍‌କେ ସାବି କହୁଛେ ହେମାକେ, "ମୋର୍ ବା ଠିକ୍ କହୁଥିଲା ଲୋ, ଆରୋ ପହରର୍ 5 ବଜେକେ ଯଦି ଉଠିକରି ଆଏବୁ, ଛତି ପାଏବୁ, ନାଇଁ ହେଲେ ଛତି ନାଇଁ ପାଉ। ମୁଇଁ ବେଡ଼ି ହେଇଗଲି, କାଏଲ୍‌କେ ପାଇଥିଲି ବୋଲି ଆଏଜ୍ ପାଏମି ବୋଲି ମୋର୍ ଆଶାଟେ ଥିଲା ଲୋ।" ହେମା କହୁଛେ, "ହଁ ଯେ କାଁ ହେଲା? କାଏଲ୍‌କେ ଆର ପହରୁ ଉଠିକରି ଆଏମା, ସବୁ ଛତି ତୁଲିକରି ନେଇଯିମା।" ଠିକ୍ ସେତେବେଲ୍‌କେ ସାବି କହୁଛେ, "ମତେ ଆର ପହରେ ଉଠେଇ ଆଏବୁ ଏକା। ମୁଇଁ ଶୁଇଥିଲେ ଶୁଇଛେଁ ନ। ଦେଖ୍, ଉଠେଇ ଆଏବୁ ଏକା।" ହେମା କହୁଛେ, "ହଁ ଲୋ, 5 ବଜେକେ ଉଠେଇ ଯିମି, ତୁଇ ଉଠବୁ ଏକା।" ହେନ୍ତା ଦୁହି ଜନ କଥାବାର୍ତ୍ତା ହେଇକରି ନିଜ ନିଜର୍ ଘରକେ ଦୁହି ଜନ ପଲେଇ ଗଲେ। ହେଲେ ଇ ଦୁହି ଜନକର୍ କଥା ଗଛ୍ ଉପରେ ଥାଇକରି ଝଣେ ଶୁନୁଛେ। ହେନ୍ତା ରାତିରର୍ 8 ବାଜଲା। ସମସ୍ତେ ଭାତ୍ ଖାଇକରି 9 ବଜାକେ ସବ୍ ଶୁଇ ପଡ଼ଲେ। ହେନ୍ତା ରାତିରର୍ 1 ବାଜଲା। ଗଛ୍ ଉପରର୍ ଥିବାର୍ ଦେବତାଟା ସାବିକେ ପାଏବାର୍ ମୁଡ଼େ ରହେଲା। ଆଉ ଗଛ୍ ଉପରର୍ ଦେବତାଟା ହେମାର୍ ରୂପ୍ ନେଲା। ହେମା ରୂପୀ ଦେବତାଟା ଚାଲି ଚାଲି ସାବିର୍ ଘର୍ ପାଖ୍‌କେ ଗଲା। ରାତିରର୍ 1 ବଜେ ସାବିର୍ ଘର୍ ପାଖ୍‌କେ ଯାଇକରି ସାବି, ସାବି ବୋଲି ଡାକ୍ ଦେଲା। ଏ ସାବି, ସାବି, ଏ ସାବି। ଠିକ୍ ସେ ସମିଆଥି ସାବି ଗୁହିର୍ ଝୁମରାନୁ ଲୁଟ୍‌ପୁଟେଇ ଯାଉଛି। ଠିକ୍ ସେ ସମିଆଥି ହେମାର୍ ଆବାଜ୍ ପାଇକରି ତରତର୍ ଘର୍ ବାଟ୍‌କେ ଆସିଛି। ହେମାର୍ ଆବାଜ୍‌କେ ଶୁନିକରି ସାବି କବାଟ୍‌ଟା ଯାଇକରି ଖୁଲୁଛି। ହେମା ରୂପୀ ଦେବତା ସାବିକେ ଡାକି ଆସିଛେ। ସାବି ଆଉ ଦେବତା ଦୁହି ଜଣ କଥାବାର୍ତ୍ତା ହେଇକରି ସାବି ତାର୍ ପଛେ ପଛେ ଚାଲି ଚାଲି ଯାଉଛି। ଠିକ୍ ସେ ସମିଆଥି ସାବି କହୁଛେ, ଏ ହେମା, 5 ବାଜଲାନ ଲୋ, ଏତ୍‌କି ବଢ଼ି ପୁରୁ ଉଠି ଯାଇଛୁ ଯେ? ହେମା ରୂପୀ ଦେବତା କହୁଛେ, ଚାଲ୍ ଚାଲ୍, ଜଲଦି ଚାଲ୍, ନାହେଲେ ଛତି ସରିଯିବା। ହେନ୍ତା ହେମା ରୂପୀ ଦେବତାଟା କଥାରେ ଫୁସ୍ଲେଇ କରି ସାବିକେ ତାର୍ ପଛେ ପଛେ ନଉଛେ। ଠିକ୍ ସେ ସମିଆଥି ସାବିର୍ ବାପାର ଝୁମରା ଛାଡ଼ି ଯାଇଛେ। ସାବିର୍ ବୁଆ ଇଆଡ଼େ ସିଆଡ଼େ ଦେଖଲା, କାହିଁ ନାଇଁନ ସାବି। ଠିକ୍ ସେ ସମିଆଥି ସାବିର୍ ବୁଆ ହେମା ଘରର୍ ବାଟ୍‌କେ ଯାଇକରି ହେମା ଘରର୍ କବାଟ୍‌କେ ପିଟିଛେ। ହେମାର୍ ବୁଆ ଉଠଲା ଯେ କି ହେମାର୍ ବୁଆକେ ସବୁ କଥା ପଚରେଇଛେ। ହେମା ଆଉ ସାବି ରାତିରର୍ 1 ବଜେନୁ ଦୁହି ଜଣ ଛତି ବେଟି ଯାଇଛନ୍ ବୋ ବୋଲିକରି। ଠିକ୍ ସେ ସମିଆଥି ହେମାର୍ ବୁଆ କହୁଛେ, ହେମା ତ ଘରେ ଶୁଇଛେ ବୋ, ଇଟା ଆଉ କିହେ ନୁହେଁ ସେ, ଇଟା କେନ୍ ଦେବତା ଏ। ଚାଲ୍ ଚାଲ୍, ଜଲଦି ସାବିକେ ଧରି ଆନମା ଚାଲ୍। ଦୁହି ଜଣ ହେନ୍ତା କଥାବାର୍ତ୍ତା ହେଇକରି ଜଙ୍ଗଲ୍ ଆଡ଼କେ ଦୌଡ଼ି ଦୌଡ଼ି ଗଲେ। ଦେଖଲେ ସାବି ପଛେ ପଛେ ଯାଉଛି, ଆଘେ ହେମା ରୂପୀ ଦେବତା ଚାଲି ଚାଲି ଯାଉଛି। ଦୁହି ଜଣ ଦୌଡ଼ି ଯାଇକରି ସାବିର୍ ହାତ୍‌କେ ଧରି ପକାଲେ ଆଉ ହେମା ବୋଲି ଡାକ୍ ଦେଲେ। ଯେତେବେଲେ ହେମା ବୋଲି ଡାକ୍ ଦେଲେ, ସେ ଦେବତା ଇତାକର୍ ଆଡ଼କେ ଦେଖିକରି ତାକୁ ଦୌଡ଼େଇ ବସ୍ଲା। ଇମାନେ ସାଙ୍ଗେ ସାଙ୍ଗ୍ ଗାଁ ଭିତରକେ ଆସିକରି ସାଙ୍ଗେ ସାଙ୍ଗ୍ ଘରକେ ପଲେଇ ଗଲେ। ସେ ଦେବତା କହେଲା, ବାଞ୍ଚିଗଲ ରେ, ବାଞ୍ଚିଗଲ।